ହ୍ୟାଲୋ ଭିଉଅର୍ସ, ମୁଇଁ ଆପଣଙ୍କର ସାଇନ୍ସ ମ୍ୟାଡମ୍ ସ୍ୱାଗତ କରୁଛେଁ ଆପଣଙ୍କୁ ଆଉ ଗୁଟେ ନୂଆ ଭିଡିଓ ସାଙ୍ଗେ। କାଲି ଆମେ ପଢିଥିଲା ନବୀକରଣ ଯୋଗ୍ୟ ଶକ୍ତି ଉତ୍ସ ମାନେ, ଯେନ୍ଟା କି କାଣା ହେଇଥିଲା, ଅଧା ପଢିଥିଲା। ତ ଆଜି ତାର ପାର୍ଟ 2 ଇ ଭିଡିଓ ଏ। ହୋପ୍ କରୁଛେଁ ଆପଣଙ୍କୁ ପସନ୍ଦ ଆସବା। ତ ନବୀକରଣ ଯୋଗ୍ୟ ଶକ୍ତି ଉତ୍ସର ଆରମ୍ଭ କର୍ମା ପବନ ଶକ୍ତିରୁ, ହେଲା। ତ ପବନ ଶକ୍ତି କାଣା ଏ? ପବନ ଶକ୍ତି ଯେତେବେଲେ ତୁମର କାଣା ହଉଛେ, ଭୂପୃଷ୍ଠ ଆଉ ସମୁଦ୍ର ଅସନ୍ତୁଳିତ ଭାବରେ ଗରମ ହଉଛେ, ତ ସେତେବେଲେ ତୁମର କାଣା ପବନ ବହବାରଟା ଆରମ୍ଭ ହଉଛେ। ଆମେ ଜାନିଛୁଁ ଯେ ଆମେ ଗୁଟେ ପଢିଥିଲା ସ୍ଥଳ ସମୀର, ଜଳ ସମୀର, ହେଲା। ତ ଯେତେବେଲେ କାଁ ହଉଛେ, ଭୂପୃଷ୍ଠଟା ବେଶୀ, ମାନେ ଭୂପୃଷ୍ଠର କେନ୍ସି ସ୍ଥାନଟା ବେଶୀ ଗରମ ହେଇଯାଉଛେ ବେଲେ ସେ ସ୍ଥାନର ବାୟୁ ଗରମ ହେଇକିନା ଉପରକେ ଉଠୁଛେ। ଉଠଲା ପରେ ସେ ସ୍ଥାନକେ, ମାନେ ସେ ସ୍ଥାନ ପୂରଣ କରବାର୍ ଲାଗି ବାକି ସବୁ ସ୍ଥାନର ବାୟୁ ଆସୁଛନ୍, ସେ ସ୍ଥାନକେ ପ୍ରବାହିତ ହଉଛନ୍। ତ ଏନ୍ତା ହେଇକିନା ତୁମର କାଣା ବାୟୁ ପ୍ରବାହିତ ହେସି। ସମୁଦ୍ର ଆଡୁ ବି ବାୟୁ ପ୍ରବାହିତ ହେସି ଭୂପୃଷ୍ଠ ଆଡକେ ଦିନ ବେଲା, ଆଉ ରାତି ବେଲା କାଁ ହଉଛେ, ଭୂପୃଷ୍ଠରୁ ସମୁଦ୍ର ଆଡକେ ବାୟୁ ପ୍ରବାହିତ ହଉଛେ, ହେଲା। ତ ଏଟାକେ ଯେତେବେଲେ ତୁମର ସ୍ଥଳ ଭାଗ ଆଡକେ ବାୟୁ ପ୍ରବାହିତ ହଉଛେ ଜଳ ଭାଗ ଆଡୁ, ସେଟାକେ କହମା ଜଳ ସମୀର। ଆଉ ଯେତେବେଲେ ତୁମର କାଣା ବା ସମୁଦ୍ର ସମୀର, ଆଉ ଯେତେବେଲେ ତୁମର କାଣା ରାତି ବେଲା ଭୂପୃଷ୍ଠରୁ ସମୁଦ୍ର ଆଡକେ ବାୟୁ ପ୍ରବାହିତ ହଉଛେ, ସେଟାକେ କହମା ସ୍ଥଳ ସମୀର। ତ ଯେନ୍ ବାୟୁ ଯେନ୍ଟା ପ୍ରବାହିତ ହଉଛେ, ତାର କାରଣ କାଣା ଏ? ସୂର୍ଯ୍ୟ କିରଣ ଲାଗି ଯେନ୍ ଗରମ ହେଇଯାଉଛେ କୌଣସି ସ୍ଥାନ, ତ ଇ ଯେନ୍ ବାୟୁ ପ୍ରବାହିତ ହଉଛେ, ସେଟାକେ ଆମେ ଶକ୍ତିର ଉତ୍ସ ହିସାବରେ ବ୍ୟବହାର କରିକିନା କାଁ କରିପାରମା? ଟରବାଇନ ଘୁରେଇ ପାରମା। ଆଉ ସେ ଟରବାଇନ ଦ୍ୱାରା ଆମେ ଜେନେରେଟର ଚଲେଇକିନା ବିଦ୍ୟୁତ ଉତ୍ପାଦନ କରିପାରମା। ଦେଖ, ଆଗରୁ ଯେନ୍ ପବନ କଳ ମାନେ ଥିଲା, ଆଗରୁ ସେ ପବନ କଳକେ କାଁ କରାହଉଥିଲା? ତୁମର ଅଟା ପେସା, କାଠ ଚିରା ଆଦି କାମ କରାହଉଥିଲା, ହେଲା। କିନ୍ତୁ ମାନେ ସେତେବେଲେ କାଁ ହଉଥିଲା? ଆଗରୁ ଗତିଜ ଶକ୍ତି, ଯେନ୍ ବାୟୁର ଗତିଜ ଶକ୍ତି ଥିଲା, ସେଟାକେ ତୁମର କାଣା ଯାନ୍ତ୍ରିକ ଶକ୍ତି ହିସାବରେ ବ୍ୟବହାର କରାହଉଥିଲା। କିନ୍ତୁ ଏଭେ ସେଟାକେ କାଁ ଶକ୍ତି ହିସାବରେ ବ୍ୟବହାର କରାହଉଛି? ବିଦ୍ୟୁତ ଶକ୍ତି ହିସାବରେ ବ୍ୟବହାର କରାହଉଛି, ହେଲା। ତ ପବନ କଳ କେନ୍ତା ଥିସି? ପବନ କଳରେ ଗୁଟେ ଟାୱାରଟେ ଥିସି, ଆଉ ତାର ଟାୱାର ସାଙ୍ଗେ ଲାଗିଥିସି ଗୁଟେ ପ୍ରପେଲର, ହେଲା। ସେ ପ୍ରପେଲରଟା କାଣା ଏ? ଗୁଟେ ପଙ୍ଖା ବାଗିର ଥିବା, ମାନେ ତାର ବ୍ଲେଡ୍ସ ମାନେ ଥିବା, ଯାହାର ବ୍ୟାସ କେତେ? 6 ମିଟର ଏ। ତ ସେ ଯେନ୍ ବ୍ଲେଡ ବା ସେ ପ୍ରପେଲରଟା ବାୟୁ ସାଙ୍ଗେ ଘୁରବା, ଆଉ ଯାହାର ଫଳରେ ଜେନେରେଟର ବି ଘୁରବା, ଯେନ୍ଥିରୁ କି ତୁମର କାଣା ବିଦ୍ୟୁତ ଉତ୍ପାଦନ ହେବା, ହେଲା। ତ ଡେନମାର୍କର ସରକାର ଆଉ ଆମର ସରକାର ମିଶିକିନା କାଁ କରିଥିଲେ? ପୁରୀ ଠାନେ ପହଲା ପବନ କଳ ତିଆରି କରିଥିଲେ, ଯେନ୍ଥିରୁ କି କାଣା 50, ସରି, 5.5 ମେଗାୱାଟର ତୁମର କାଣା ଶକ୍ତି ଉତ୍ପାଦନ ହେଇପାରୁଛେ, ହେଲା। ଆଉ କାଣା ଜାନଲା ଆମେ? ତ ପବନ କଳରେ କାଣା ହଉଛେ? ପବନ କଳର ଆଉ କାଣା ସୁବିଧା ପାଉଛନ୍ ଲୋକମାନେ? ନେଦରଲ୍ୟାଣ୍ଡସ ଆଉ ଡେନମାର୍କ ଭଳି ଏରିଆରେ କାଁ ହଉଛେ? 30,000 ଘରେ ଆଉ 3,000 କଳକାରଖାନାରେ ପବନ କଳ କାର୍ଯ୍ୟ କରୁଛେ। ମାନେ 30,000 ଘରକେ, ତାର ସହିତ 3,000 କଳକାରଖାନାକେ ବା ଫ୍ୟାକ୍ଟ୍ରିକେ ତୁମର ପବନ କଳ ଦ୍ୱାରା ବିଦ୍ୟୁତ ପହଞ୍ଚା ଯାଇ ପାରୁଛେ, ହେଲା। ଆଉ ତୁମେ କାଣା ଜାନଲ? ଆଉ ଗୁଟେ ଜିନିଷ ଅଛି, ବାଙ୍ଗାଲୋର ଠାରେ ଯେନ୍ ଗୁଟେ ଅଛି ନ୍ୟାସନାଲ ଏରୋନଟିକାଲ ଲାଇବ୍ରେରୀ, ସେଟାରେ କାଣା ହଉଛେ? ସେନ ଆଗରୁ ପବନ କଳ ସାହାଯ୍ୟରେ ପାଣି ଉଠାବାର କାର୍ଯ୍ୟ କରାଯାଉଥିଲା, ହେଲା। ଯଦି ଆମେ ବହୁତ ସାରା ପବନ କଳ ବା ସେ ଯେନ୍ ତୁମର କାଁ କହୁଛନ୍ ଟରବାଇନ, ଟରବାଇନ ମାନଙ୍କୁ ଆମେ ଏକା ସ୍ଥାନରେ ସ୍ଥାପନ କରମା ବେଲେ ସେଟାକେ କହମା କାଣା? ପବନ ଶକ୍ତି କେନ୍ଦ୍ର, ହେଲା। ଯେହେତୁ କାଣା ହଉଛେ, ପବନର ବେଗ ଉପରେ ନିର୍ଭର କରୁଛେ ଇ ଟରବାଇନ କିନ୍ଦ୍ରିବାରଟା। ଆଉ କାଣା, ପବନର ବେଗ ଯେତେବେଲେ କମ୍ ଥିବା ବେଲେ ଟରବାଇନ କିନ୍ଦ୍ରିବା କି ନାଇଁ କିନ୍ଦ୍ରେ? ଆଉ ପବନର ବେଗ ଯେତେବେଲେ ବହୁତ ଅଧିକା ଥିବା, ଯେନ୍ତା କି ଆମର ଓଡ଼ିଶାଟା କାଣା ଏ, ବାତ୍ୟା ପ୍ରବଳ ଅଞ୍ଚଳ ଏ। ତ ବାତ୍ୟା ପ୍ରବଳ ଅଞ୍ଚଳ ଯେହେତୁ ପବନର ବେଗ ଯଦି ଅଧିକା ଥିବା ବେଲେ ଚାପ ଅଧିକା ଥିବା, ଚାପ ଯୋଗୁ କାଣା ପ୍ରପେଲର ଭାଙ୍ଗବାର ସମ୍ଭାବନା ଅଛି। ଆଉ ମ୍ୟାକ୍ସିମମ୍ ଟାଇମ କାଣା ହେସି, ପବନର ବେଗ ଥାଏ ଏକା ନାଇଁ। ତ ହେ ଟାଇମରେ ତୁମର ବିଦ୍ୟୁତ ମାନେ ତୁମର ପ୍ରପେଲର ନାଇଁ କିନ୍ଦ୍ରେ, ଯାର ଫଳରେ କି ତୁମର କାଣା ଜେନେରେଟର ବି ନାଇଁ ଘୁରେ, ତ ବିଦ୍ୟୁତ ଶକ୍ତି ଉତ୍ପାଦନ ନାଇଁ ହେଇପାରେ। ତ ହେଥିର୍ ଲାଗି ଯେହେତୁ ପବନର ବେଗ ଉପରେ ନିର୍ଭର କରୁଛେ, ହେଥିର୍ ଲାଗି ଇ ପବନ କଳଟା ଆମର୍ ଦେଶରେ ବେଶୀ ଉପାଦେୟ ହେଇ ନାଇଁ ପାରବା, ହେଲା। ଆମର୍ ଦେଶରେ ବେଶୀ ଉପାଦେୟ ନାଇଁ ହେଇପାରବାର୍ ଇଟା, ହେଲା, ବୁଝଲ? ତାପରେ ହେଲା ଦେଖ, କେନ୍ତା ଥିସି ଦେଖ, ଏନ୍ତା ଗୁଟେ ଟାୱାର ରେ ଲାଗିଛେ କାଣା? ପ୍ରପେଲର, ହେଲା। ଇ ପ୍ରପେଲର ଟା ଘୁରଲେ ତୁମର କାଣା ହଉଛେ? ଇ ପ୍ରପେଲର ଟା ଯେତେବେଲେ ଘୁରୁଛେ, ତୁମର କାଣା ହଉଛେ? ତାର ସାଙ୍ଗେ ତୁମର କାଣା ହେବା? ତୁମର ଜେନେରେଟର ଘୁରବା ଆଉ ବିଦ୍ୟୁତ ଶକ୍ତି ଉତ୍ପାଦନ ହେବା, ହେଲା। ତାପରେ ଦେଖ ଜଳ ଶକ୍ତି। ଜଳ ଶକ୍ତିର ବହୁତ ସାରା ପ୍ରକାର ଅଛେ, ହେଲା। ଫାର୍ଷ୍ଟ ଟା ପଢମା କାଣା ଆମେ? ଜୁଆର ଶକ୍ତି। ଜୁଆରଟା କାଣା ଏ? ଜୁଆରଟା ଆମେ ଜାନିଛୁ ଯେ ଯେତେବେଲେ ଚନ୍ଦ୍ରର ମାଧ୍ୟାକର୍ଷଣ ବଳ ଆମର୍ ସମୁଦ୍ରର ପାଣିକେ ଆକର୍ଷିତ କରୁଛେ, ତାର୍ ଫଳରେ କାଁ ହଉଛେ? ଉତ୍ଥାନ ଆଉ ପତନ ମାନେ ସୃଷ୍ଟି ହଉଛେ, ଯେନ୍ଟା କି ଆମେ କହୁଛୁ ଜୁଆର, ହେଲା। ଆଉ କାଣା ଜାନିଛୁ? ଜୁଆର ଦିନକେ ଦୁଇଥର ଆଏସି ବୋଲି ଜାନିଛୁ। ତୁମର ଦେଖ, ଜୁଆର ଆଉ ଭଟ୍ଟା ସୃଷ୍ଟି ହଉଛେ, ହେଲା। ଜୁଆର ଆଉ ଭଟ୍ଟା ଭିତରେ କେତେ? 14 ମିଟରର ପାର୍ଥକ୍ୟ ରହୁଛେ, ହେଲା। ତ ତୁମର, ସରି, 14 ସେଣ୍ଟିମିଟରର ପାର୍ଥକ୍ୟ ରହୁଛେ। ତ ତୁମର ଜୁଆର ଶକ୍ତିକେ ସଂଗ୍ରହ କରବାର୍ ଲାଗି କାଣା କରାହଉଛେ? ନଦୀ ମୁହାଣ ମାନକେ 20 କିଲୋମିଟର ଉଚ୍ଚତାର ସୁଇଚ ଗେଟ୍ ତିଆରି କରାହଉଛେ। ସୁଇଚ ଗେଟ୍ ବେଲେ କାଣା? ସୁଇଚ ଗେଟ୍ ରେ ତୁମର ଯେନ୍ ଜୁଆର ଉଚ୍ଚା ହେଇକିନା ଆଇଥିବା ପାଣି, ସେଟା ଆଇକିନା କେନା ସୁଇଚ ଗେଟ୍ ଭିତରକେ ପଲେଇ ଯିବା ସେ ପାଣି। ଆଉ ସେଟାକେ କେନ୍‌କେ ଛଡା ଯିବା? ତୁମର ଜଳାଶୟ ଭିତରକେ ଛଡା ଯିବା, ହେଲା। ସେ ଜଳାଶୟରେ ପାଣି ଥିବା, ସେ ପାଣିଟିକେ ସୁଇଚ ଗେଟ୍ ଖୁଲିକିନା ନିୟନ୍ତ୍ରିତ ଗତିରେ ଟରବାଇନ ଉପରକେ ଛଡା ଯିବା, ହେଲା। ମାନେ ତୁମେ ଯେନ୍ତା କି ଗୁଟେ ଡବାରେ ମନେକର ପାଣି ସଂଗ୍ରହ କରିନା ରଖିଦେଲ, ସେନ ଗୁଟେ ଛୋଟଟେ ପାଇପ୍ ଲଗେଇଛ, ଆଉ ସେଟାକେ କାଣା ତୁମର ହିସାବରେ ତୁମେ କେତେ ନିୟନ୍ତ୍ରଣ, ମାନେ ତାର ସ୍ପିଡ କେତେ ହେବା, ହେ ହିସାବରେ ତୁମେ ପାଣିକେ ଛାଡ଼ଲ। ଆଉ ସେଟା ପାଣିଟା କେନ ପଡବା? ଟରବାଇନ ଉପରେ ପଡବା। ତ ସେ ଟରବାଇନ ଘୁରବାର ଦ୍ୱାରା କାଣା ହଉଛେ? ତୁମର ବିଦ୍ୟୁତ ଶକ୍ତି ଉତ୍ପାଦନ ହଉଛେ। ତାପରେ ମାନେ ବିଦ୍ୟୁତ ଶକ୍ତି ଉତ୍ପାଦନ କଲା ପରେ ବାକି ସବୁ ପାଣିକେ କାଣା କରାହଉଛେ? ସମୁଦ୍ର ଭିତରକେ ଛଡା ହଉଛେ, ହେଲା। ଇଟା କାଣା? ଜୁଆର ଶକ୍ତି। ଦେଖ, ଜୁଆର ଶକ୍ତି ଦ୍ୱାରା କାଣା ହଉଛେ? ଯେତେବେଳେ ଜୁଆର ଆସୁଛେ, ଦେଖ, ଉପରେ ଯେନ୍ଟା ମାନେ ଅଛେ, ହେଟା ହଉଛେ କାଣା? Switch gate. ଇ ଉପରଟା ମାନେ ଇଟା କାଣା? ସୁଇଚ ଗେଟ୍ ମାନେ। ଯେତେବେଳେ ଜୁଆରର ପାଣି ଉପରକେ ଆଉଛେ, ତ ଇଟା କାଣା ସୁଇଚ ଗେଟ୍ ଭିତରକେ ଯାଉଛେ। ସୁଇଚ ଗେଟ୍ ଭିତରୁ ଇ ଭିତରେ ସେ ପାଣିଟା ରହିଯାଉଛେ ସଞ୍ଚୟ ହେଇକିନା, ହେଲା, ସଞ୍ଚୟ ହେଇକିନା ରହିଯାଉଛେ। ଇ ସୁଇଚ ଗେଟ୍‌ର ଇ ଭିତରୁ ପାଣିକେ ଇ ଟରବାଇନ ଉପରେ ପକା ଯାଉଛେ। ପାଣିକେ ଇ ଟରବାଇନ ଉପରେ ପକା ଯାଉଛେ। ତ ଟରବାଇନ ଉପରେ ଯେତେବେଳେ ବେଶୀ ସ୍ପିଡରେ ପକା ହଉଛେ, ଇ ଟରବାଇନ କିନ୍ଦ୍ରିବା, କିନ୍ଦ୍ରିଲେ ତୁମର କାଣା ହବା? ଜେନେରେଟର କିନ୍ଦ୍ରିବା, ଜେନେରେଟର କିନ୍ଦ୍ରିଲେ ତୁମର ବିଦ୍ୟୁତ ଶକ୍ତି ଉତ୍ପାଦନ ହେବା, ହେଲା। ତାପରେ ଦେଖ ଢେଉ ଶକ୍ତି। ଢେଉ ବି କାଣା ସମାନ ଜିନିଷ ଏ। ତୁମର ପବନ ଯେତେବେଲେ ସମୁଦ୍ର ଉପରେ ପ୍ରବାହିତ ହଉଛେ, ସେଟାକେ କହମା ଆମେ କାଣା? ସେଥିର୍ଲାଗି କାଣା ହଉଛେ? ତୁମର ଢେଉ ସୃଷ୍ଟି ହଉଛେ, ହେଲା। ଢେଉ ବି କାଁ କରସି, ଢେଉର ଯେନ୍ ଗତିଜ ଶକ୍ତି ଅଛେ, ସେଟାକେ ଆମେ କାଁ ଶକ୍ତିରେ ପରିଣତ କରୁଛୁ? ବିଦ୍ୟୁତ ଶକ୍ତିରେ ପରିଣତ କରୁଛୁ, ହେଲା। ଢେଉ ଯେତେବେଲେ ଆଉଛେ, ସେ ଯେନ୍ ଗୁଟେ ଚାପ ବା ଶକ୍ତିରେ ପ୍ରବାହିତ ହଉଛେ, ଏନ୍ତା ତୁମର ଲାଗିଥିବା ସେନ, ହେଲା, ଟରବାଇନ ମାନେ ଲାଗିଥିବା, ଇଟା ମାନେ ଟରବାଇନ ମାନେ କିନ୍ଦ୍ରିବା ଯେତେବେଲେ ଢେଉ ଆସବା, ହେଲା। ତ ଇ ଯେନ୍ ଚାପ ସୃଷ୍ଟି କଲା, ଇଟାକେ ତୁମର ଇତାର ଦ୍ୱାରା ତୁମର ଟରବାଇନ କିନ୍ଦ୍ରା ଯାଉଛେ, ଆଉ ଇ ଜେନେରେଟର ଚାଲବା ଇ ଟରବାଇନ ମାନଙ୍କର ଲାଗି, ଆଉ ଇଥିରୁ ତୁମର ବିଦ୍ୟୁତ ଶକ୍ତି ଉତ୍ପାଦନ ହେବା, ହେଲା। ତାପରେ ଦେଖ ଜଳ ବିଦ୍ୟୁତ ଶକ୍ତି। ଜଳ ବିଦ୍ୟୁତ ଶକ୍ତି ବିଷୟରେ ତୁମେ ଜାନିଛ, ହୀରାକୁଦରେ ଅଛି ତୁମର ନଦୀବନ୍ଧ ଯୋଜନା, ହେଲା। ତ ନଦୀବନ୍ଧ ଯୋଜନା ମାନେ କରାଯାଇକିନା କାଁ କରାହଉଛେ? ନଦୀର ଯେନ୍ ଜଳ ଅଛେ, ସେଟାକେ ତୁମର କାଣା କରାହଉଛେ? ନଦୀର ଜଳରୁ ତୁମର ଜଳାଶୟ ସୃଷ୍ଟି କରାହଉଛେ, ହେଲା। ମାନେ ନଦୀର ଜଳକେ ଅଟକା ହଉଛେ କି ନି, ଅଟକେଇକିନା ସେନୁ ଜଳାଶୟ ସୃଷ୍ଟି କରାହଉଛେ, ହେଲା। ଆଉ ସେ ଜଳକେ କାଁ କରାହଉଛେ? ଉଚ୍ଚ ପତନରୁ ନିମ୍ନ ପତନ ଆଡ଼କୁ ପ୍ରବଳ ବେଗରେ ଛଡ଼ାଯାଏ। ବୋଇଲେ ଉଚ୍ଚା ଜାଗାରୁ ତଲର ଆଡ଼କେ ବହୁତ ସ୍ପିଡରେ ଛଡ଼ାଯିବା, ହେଲା। ତ ସେ ବହୁତ ସ୍ପିଡରେ ଛାଡ଼ବାର ଦ୍ୱାରା କାଁ ହଉଛେ? ତୁମର ଟରବାଇନ ଘୁରୁଛେ, ଆଉ ଟରବାଇନ ସାଙ୍ଗେ ଯେନ୍ ଏମିଟର ଲାଗିଛେ ତୁମର ଜେନେରେଟରର, ସେଟା ଘୁରୁଛେ। ଫଳରେ କାଁ ହଉଛେ? ତୁମର ବିଦ୍ୟୁତ ଶକ୍ତି ଉତ୍ପାଦନ ହଉଛେ, ହେଲା। ଆମ ରାଜ୍ୟର ଦେଖ ହୀରାକୁଦ, ମାଛକୁଣ୍ଡ, ତାପରେ ବାଲିମେଲା, ରେଙ୍ଗାଲି, ଇ ସ୍ଥାନ ମାନକେ ତୁମର କାଣା ଅଛି? ଜଳ ବିଦ୍ୟୁତ ପ୍ରକଳ୍ପ କାର୍ଯ୍ୟକାରୀ ହଉଛେ। ଆମର ଭାରତ ସରକାର କେତେ ମସିହାରେ ଜଳ ବିଦ୍ୟୁତ ଆଇନ ପ୍ରଣୟନ କଲେ? 1948 ମସିହାରେ, ହେଲା। ତାପରେ ଦେଖ, ଇଟା ହଉଛେ ତୁମର ଚିତ୍ର, କାଏଁଥିର? ନଦୀବନ୍ଧ ଯୋଜନାର। ଦେଖ, ଇନ ପାନି ଯେନ୍ ଆଉଛେ, ଜଳସ୍ରୋତ ଆଉଛେ, ଏଟା ଜଳସ୍ରୋତକେ ରଖା ହଉଛେ କେନ୍ଥିରେ? ଗେଟ୍ ଭିତରେ ରଖା ହଉଛେ। ଜଳସ୍ରୋତ ଯେନ୍ ପ୍ରବେଶ କରୁଛେ, ଦେଖ, ଇନ ପାନି ମାନେ ଥିବା କି ନି ସବୁ, ହେଲା, ନଦୀର ଯେନ୍ ପାନି ମାନେ ଥିବା ଇନ ଅଛେ, ଇଟା ଗେଟ୍ ଦ୍ୱାରା ସେଟାକେ ବନ୍ଦ କରିକିନା ରଖା ହଉଛେ। ଗେଟ୍ ଯେତେବେଲେ ଖୁଲା ହଉଛେ, ଇ ଜଳସ୍ରୋତଟା ପ୍ରବାହିତ କିନା ଚାପରେ କାଣା ହଉଛେ? ଟରବାଇନ ଉପରେ ପଡବା କି ନାଇଁ? ଫେର୍ ଏକ୍ସଟ୍ରା ପାନି ଇଆଡୁ ପଲାବା, ଯେନ୍ ଟରବାଇନ ଉପରେ ପଡବା, ଇ ଟରବାଇନଟା ଘୁରବା, ଟରବାଇନ ସାଙ୍ଗେ ଯେନ୍ ଏମିଟର ଲାଗିଛେ, ଇ ଏମିଟରଟା ଘୁରବା। ଏମିଟରଟା କାହାର ଅଂଶ ଏ? ଜେନେରେଟରର ଅଂଶ ଏ। ତ ଏମିଟର ଯେନ୍ ଲାଗିଛେ ଜେନେରେଟର ସାଙ୍ଗେ, ଜେନେରେଟରକେ ଘୁରାବା, ଫଳରେ ତୁମର କାଣା ହଉଛେ? ବିଦ୍ୟୁତ ଶକ୍ତି ଉତ୍ପାଦନ ହଉଛେ। ହେଲା? ଦେଖ, ଦେଖିଛ କି ନି? ହୀରାକୁଦ ତ ଦେଖିଥିବ ସମସ୍ତେ, ହୀରାକୁଦର ନଦୀ ବନ୍ଧ ଯୋଜନା ଦେଖୁଛ, ଏନ୍ତା ଟାଇପର ଥିସି, ଗେଟ୍ ମାନେ ଥିସି, ଗେଟ୍‌ର ସାଙ୍ଗେ ତୁମର ଟରବାଇନ ଲାଗିକିନା ରହିଥିସି, ହେଲା। ତାପରେ ଦେଖ, ସାମୁଦ୍ରିକ ତାପଜ ଶକ୍ତି। ସାମୁଦ୍ରିକ ତାପଜ ଶକ୍ତି ଗୁଟେ ବେଲେ ଫେର୍ କାଣା? ସାମୁଦ୍ରିକ ତାପଜ ଶକ୍ତି ବେଲେ ହଉଛେ, ଦେଖ, ଯେତେବେଲେ ବି ତୁମର କାଣା ହଉଛେ, ସୂର୍ଯ୍ୟ କିରଣଟା ପଡୁଛେ ସମୁଦ୍ର ଜଳ ଉପରେ, ପହଲା କାଣା ହଉଛେ, ପୃଷ୍ଠ ଭାଗର ଜଳଟା ବହୁତ ଜଲଦି ଗରମ ହେଇଯାଉଛେ, ହେଲା। କିନ୍ତୁ ଗଭୀର ଜଳ ଭିତରକେ ସୂର୍ଯ୍ୟ କିରଣ ଯାଇ ନାଇଁ ପାରବାର୍। ଆଉ କାଣା ହଉଛେ, ଦୁହିଟାର ତାପମାତ୍ରାରେ ତାରତମ୍ୟ ଦେଖାଯାଉଛି। ତାରତମ୍ୟ ବୋଇଲେ କାଣା? ତାରତମ୍ୟ ବୋଇଲେ ହଉଛେ ପାର୍ଥକ୍ୟ, ହେଲା। ଦୁଇଟାର ତାପମାତ୍ରା ଭିତରେ କାଣା ଦେଖାଯାଉଛି? ତାରତମ୍ୟ ଦେଖାଯାଉଛି। ସେ ଯେନ୍ ପାର୍ଥକ୍ୟଟା ଦେଖାଯାଉଛି, ସେ ପାର୍ଥକ୍ୟକେ ର ହିସାବରେ କାଣା କରାହେସି? ସାମୁଦ୍ରିକ ତାପଜ ଶକ୍ତି କେନ୍ଦ୍ରରେ ସାମୁଦ୍ରିକ ତାପଜ ଶକ୍ତି ତିଆରି କରାହେସି, ହେଲା। ଦେଖ, 2 କିଲୋମିଟର ଦୂରତାରେ, ମାନେ ସମୁଦ୍ର ପତନର ଉପରୁ 2 କିଲୋମିଟର ଭିତରର ତାପମାତ୍ରା ଭିତରେ କେତେ ପାର୍ଥକ୍ୟ ଥିସି? 20 ଡିଗ୍ରୀ ସେଲସିୟସ ପାର୍ଥକ୍ୟ ଥିସି, ହେଲା। ମାନେ ଯଦି ଉପରର ତାପମାତ୍ରା 20 ଡିଗ୍ରୀ ଅଛେ, 2 କିଲୋମିଟର ତଲକେ ଇତାର ତାପମାତ୍ରା କେତେ ହେଇଯିବା? 40 ଡିଗ୍ରୀ ହେଇଯିବା, ହେଲା। ତ ଇ ଯେନ୍ ତାପମାତ୍ରାର ପାର୍ଥକ୍ୟ ଲାଗି ଗୁଟେ କାଣା ହେବା? ଚାପ ସୃଷ୍ଟି ହଉଥିବା କି ନାଇଁ? ତ ଇ ଚାପକେ ବ୍ୟବହାର କରିକିନା ଇ ଯେନ୍ ସାମୁଦ୍ରିକ ତାପଜ ଶକ୍ତି କେନ୍ଦ୍ରରେ ଇମାନେ କାଣା କରୁଛନ୍? ତାପଜ ଶକ୍ତି ସୃଷ୍ଟି କରୁଛନ୍, ହେଲା। ଇ ତାପଜ ଶକ୍ତି ଦ୍ୱାରା କାଣା କରାଯାଏସି? ଇ ତାପଜ ଶକ୍ତି ଦ୍ୱାରା ତୁମର କାଣା, ଯେନ୍ ଶକ୍ତିଟା ତିଆରି ହଉଛେ, ସେ ଶକ୍ତି ଦ୍ୱାରା ତୁମର କାଣା କରାହେସି? ତରଳ ଏମୋନିଆ ଆଉ CFC। CFC ଶୁନିଥିବ। CFC ବେଲେ କାଣା? କ୍ଲୋରୋଫ୍ଲୋରୋକାର୍ବନ, ଶୁନିଛ କି ନାଇଁ? ଯେନ୍ଟା କି କେନ୍ଥିରୁ ବାହାରସି ତୁମର? କ୍ଲୋରୋଫ୍ଲୋରୋକାର୍ବନଟା ତୁମର ରେଫ୍ରିଜରେଟର ଆଉ ତୁମର AC ରୁ ବାହାରସି, ହେଲା। ତ ସେ ଯେନ୍ ଓଜନର ସ୍ତର ଥି ସେଟାକେ ରନ୍ଧ୍ର କରସି, ହେଲା। ତ ଇ ଜାଗାରେ କାଁ କରୁଛେ, ଇ ଯେନ୍ ତରଳ ଏମୋନିଆ ଆଉ CFC କେ ବାଷ୍ପୀଭୂତ କରାହଉଛେ। ମାନେ ଇମାନେ ତରଳ ଅବସ୍ଥାରେ ଯେନ୍ ଅଛନ୍, ଇ ଯେନ୍ ଚାପ ଯେନ୍ ସୃଷ୍ଟି ନାଇଁ ହଉଛେ ଇ ସମୁଦ୍ରର, ଇ ସମୁଦ୍ର ଚାପ ଦ୍ୱାରା ଇମାନଙ୍କୁ କାଣା କରାହଉଛେ? ତରଳୀକୃତ କରାହଉଛେ, ହେଲା, ସରି, ବାଷ୍ପୀଭୂତ କରାହଉଛେ। ତ ବାଷ୍ପୀଭୂତ କଲେ ଇ ଏମୋନିଆ ଆଉ CFC ଟା ଗ୍ୟାସରେ ପରିଣତ ହେଇଯିବେ କି ନାଇଁ? ତ ଇମାନେ ଯେନ୍ ଉତ୍ତପ୍ତ ଗ୍ୟାସରେ ପରିଣତ ହଉଛନ୍, ଇ ଗ୍ୟାସ ଦ୍ୱାରା ତୁମର କାଣା କରାହଉଛେ? ଟରବାଇନ ଘୁରା ଯାଉଛେ, ହେଲା। ଇ ଟରବାଇନ ଘୁରାଲେ କାଁ ହେବା? ଟରବାଇନ ଘୁରଲେ ଜେନେରେଟର ଚାଲବା, ଜେନେରେଟରରୁ ବିଦ୍ୟୁତ ତୁମର ଉତ୍ପାଦନ ହେବା, ହେଲା। ତ ଇ ଏମୋନିଆ ଆଉ CFC କେ ବାରମ୍ବାର ବ୍ୟବହାର କରବାର୍ ଲାଗି ଇମାନେ କାଁ କରୁଛନ୍? ସମୁଦ୍ର ଭିତରର ଯେନ୍ ଥଣ୍ଡା ଜଳ ଥିବା କି ନାଇଁ, ସରି, ମୁଇଁ ଇଟା ଗୁଟେ ଜିନିଷଟେ ଭୁଲ କହେଲି। ଇନ ଯେନ୍ 20 ଡିଗ୍ରୀ ଅଛେ, ତଲକେ କାଣା ହେବା? ଇତାର ତାପମାତ୍ରା କମତେଲ୍ ଯିବା କି ନାଇଁ ଭିତର ଭିତରକେ ଗଲେ? ବେଲେ ଉପରର 20 ଡିଗ୍ରୀ ଥିଲେ ଭିତରେ ତାପମାତ୍ରା କେତେ ହେବା? 0 ଡିଗ୍ରୀ। ତ ଇ ଯେନ୍ 0 ଡିଗ୍ରୀ ତାପମାତ୍ରାରେ ଯେନ୍ ଥଣ୍ଡା ଜଳ ଅଛେ, ଇଟାକେ ଇମାନେ କାଁ କରୁଛନ୍? ପମ୍ପ ସାହାଯ୍ୟରେ ଉପରକେ ନେଇ ଯାଉଛନ୍ ଇ ଥଣ୍ଡା ଜଳକେ, ହେଲା। ଆଉ ଇ ଥଣ୍ଡା ଜଳକେ ଫେର୍ ଇମାନେ କାଁ କରୁଛନ୍? CFC ଆରୁ ତୁମର ଇ ଏମୋନିଆ ଉପରେ ପକଉଛନ୍। ତୁମର CFC ଆଉ ଏମୋନିଆ ଉପରେ ପକାବାର କାରଣରୁ କାଣା ହଉଛି? ତୁମର CFC ଆଉ ଏମୋନିଆ ଉପରେ ଯେନ୍ ପକଉଛନ୍, ସେମାନେ ଫେର୍ ସେ ତରଳୀକୃତ ଅବସ୍ଥାକେ ପଲେଇ ଆଇବେ, ଯେନ୍ତା ଥିଲେ ଆଗରୁ, ଆଇବେ କି ନି? ତ ଇମାନେ ଫେର୍ ସେ ତରଳୀକୃତ ହେଇଯାଉଛନ୍ ଥଣ୍ଡା ଜଳ ଲାଗି, ହେଲା। ତ ସେଟାକେ ଫେର୍ ସେ ଇମାନେ କାଁ କରୁଛନ୍? ଗରମ ଜଳ ବ୍ୟବହାର କରିକିନା ଏଟାକେ ଫେର୍ ବାଷ୍ପୀଭୂତ କରୁଥିବେ। ତ ଇମାନେ ତରଳ ଏମୋନିଆ ଆଉ CFC କେ ବାରମ୍ବାର ବ୍ୟବହାର କରି ପାରୁଛନ୍ କାହାର ସାହାଯ୍ୟରେ? ଇ ଯେନ୍ ସାମୁଦ୍ରିକ ଜଳର ଦ୍ୱାରା, ହେଲା। ମାନେ ଯେହେତୁ ଆମେ କାଣା ଜାନଲା, ଉପରର ତାପମାତ୍ରା ଯଦି 20 ଡିଗ୍ରୀ ସେଲସିୟସ ଅଛେ, ଇତାର 2 କିଲୋମିଟର ମଧ୍ୟରେ ତାପମାତ୍ରାର ପାର୍ଥକ୍ୟ କେତେ ରହେବା? 20 ଡିଗ୍ରୀ। ଯେନ୍ଟା କି ତଲର ତାପମାତ୍ରା କେତେ ରହବା? 0 ଡିଗ୍ରୀ ସେଲସିୟସ। ତ ଇ ଯେନ୍ 20 ଡିଗ୍ରୀ ତାପମାତ୍ରା ଯେନ୍ ଗରମ ହେଇଯାଇଛେ, ଗରମ ବାଷ୍ପକେ ଇମାନେ ବ୍ୟବହାର କରୁଛନ୍ କାଏଁଥିଲେ? CFC ଆଉ ତରଳ ଆମୋନିଆକେ ବାଷ୍ପୀଭୂତ କରବାର୍ ଲାଗି, ଗ୍ୟାସ କରବାର୍ ଲାଗି। ଆଉ ଇ ଗ୍ୟାସ ଯେନ୍ ବାହାରୁଛେ, ଇ ଗ୍ୟାସ ଦ୍ୱାରା ଇମାନେ କାଁ କରୁଛନ୍? ଟରବାଇନ ଘୁରଉଛନ୍। ତ ଫେର୍ ସେମାନେ କାଁ କରୁଛନ୍? ଇ ଯେନ୍ ଗ୍ୟାସକେ ଇମାନେ କାଁ କରୁଛନ୍? ଇ ଥଣ୍ଡା ଜଳର ପ୍ରୟୋଗ କରିକିନା ଇମାନେ ଫେର୍ ସେ ତରଳୀକୃତ କରିଦଉଛନ୍, ହେଲା। ଆଉ ବାରମ୍ବାର ବ୍ୟବହାର କରୁଛନ୍, ହେଲା, ବୁଝଲ? ଦେଖ, ଇନ ଅଛେ କି ନାଇଁ? ତୁମର ପହଲା କାଣା ହଉଛେ? ଇ ଯେନ୍ ଉପରର, ତୁମର ଇ ଉପରର ଅଛେ କି ନାଇଁ? ଓସେନ ସରଫେସ ଲେଖିଛେ, ମାନେ ସମୁଦ୍ର ଭୂପୃଷ୍ଠର ଗରମ ଗ୍ୟାସକେ ଇମାନେ ବ୍ୟବହାର କରୁଛନ୍ କାଣା? ଦେଖ, ୱାଟର, ସି ୱାଟର 25 ଡିଗ୍ରୀ, ମାନେ ଇଟା ଗରମ ଜଳକେ ମାନେ ବ୍ୟବହାର କରିକିନା କାଁ କରୁଛନ୍? ଟରବାଇନ କିନ୍ଦରଉଛନ୍, ହେଲା। ଇ ଟରବାଇନ କିନ୍ଦରିଲା ପରେ ବିଦ୍ୟୁତ ଶକ୍ତି ଉତ୍ପାଦନ ହଉଛେ। କିନ୍ତୁ ଯେନ୍ ତୁମର ଭୂତଳ ଜଳ ଥିଲା, ମାନେ ଯେନ୍ ସମୁଦ୍ର ଜଳ ଯେନ୍ ଇନକେ ଆଇବା, ଇ ଥଣ୍ଡା ହେଇଗଲାନ ଏବେ, ହେଲା। ତ ଇ ସମୁଦ୍ର ଜଳ ସାଙ୍ଗେ ଇମାନେ କାଁ କରୁଛନ୍? ଯେହେତୁ ଇନ ଯେନ୍ ତୁମର ଟରବାଇନ ଘୁରାବାର ଯେନ୍ କାମ ଯିଏ କରୁଛେ, କେନ୍ଟା କରୁଛେ? ଇନ CFC ଗୁଟେ ଦେଖ, ଏଦେ ଏମୋନିଆ ପମ୍ପ ଗୁଟେ ଅଛେ, ଏମୋନିଆ ପମ୍ପ କରୁଛେ ଇ ଟରବାଇନକେ ଘୁରାବାର କାର୍ଯ୍ୟ। ଯେହେତୁ କାଣା, ସମୁଦ୍ର ଜଳଟା ଗରମ ହେଇକିନା ଆଉଛେ, ଇନ ଏମୋନିଆକେ ଗ୍ୟାସ କରୁଛେ, ଗ୍ୟାସ କଲା ଫଳରେ ଇ ଟରବାଇନଟା କିନ୍ଦରୁଛେ, ହେଲା। ତ ଇ ଜାଗାରେ ତୁମର ଗ୍ୟାସ ହେଇକିନା ରହୁଛେ କି ନାଇଁ ଏମୋନିଆଟା, ହେଲା। ତ ଇ ଯେନ୍ ଟରବାଇନ କିନ୍ଦରି ସାରିଲା ପରେ ସମୁଦ୍ର ଜଳ ତ ତଲକେ ପଲେଇ ଯିବା, କିନ୍ତୁ ଇ ଗ୍ୟାସ ହେଇକିନା ରହିଯିବା କି ନାଇଁ ଏମୋନିଆ। ତ ଇ ଏମୋନିଆକେ ଫେର୍ ଇମାନେ ଥଣ୍ଡା କରୁଛନ୍ କାଣା? ଥଣ୍ଡା ଜଳ ଦେଇକିନା ଇମାନେ ଏମୋନିଆକେ ଫେର୍ କାଁ କରିଦଉଛନ୍? ଥଣ୍ଡା କରିଦଉଛନ୍। ବୋଲେ ଇ ଏମୋନିଆ ଫେର୍ ତରଳ ଅବସ୍ଥାକେ ପଲେଇ ଆଉଛେ। ଫେର୍ ଆଉ ଥରେ ଗରମ ଜଳ ଦେଲେ ଇଟା କାଣା ହେବା? ଫେର୍ ଗ୍ୟାସରେ ପରିଣତ ହେବା, ଫେର୍ ଇ ଟରବାଇନ କିନ୍ଦ୍ରାବା, ହେଲା। ତ ଇତାର ଦ୍ୱାରା ଇମାନେ କାଣା କରୁଛନ୍? ବାରମ୍ବାର ବ୍ୟବହାର କରି ପାରୁଛନ୍ କାଣାକେ? ତୁମର ଏମୋନିଆ ଆଉ CFC କେ, ହେଲା, ବୁଝଲ? ତାପରେ ଦେଖ, ଭୂତାପଜ ଶକ୍ତି, ହେଲା। ଭୂତାପଜ ଶକ୍ତି ବେଲେ ଆମେ ଜାନଛୁ ଆମର ଯେନ୍ ଭୂପୃଷ୍ଠ ଅଛେ, ହେଲା, ଆମର ଯେନ୍ ଭୂପୃଷ୍ଠ ଅଛେ, ଇତାର ଭିତରେ କୋର ଥିସି, କୋର ଗୁଟେ ଥିସି କି ନି, ମଝିର ଯେନ୍ ଭାଗଟା କୋର କହେସନ୍, ଇ କୋରର ତାପମାତ୍ରାଟା ବହୁତ ଅଧିକା ଥିସି କି ନି? ଇ ଯେନ୍ କୋରର ତାପମାତ୍ରାଟା ବହୁତ ଅଧିକା ଥିସି, ଇ କାଁ କରସି? ଯେନ୍ ତାର ଆଖେ ପାଖେ ଯେନ୍ ପଥର ଥିବା ସେଟାକେ ବି ସେ କାଁ କରସି? ତୁମର ନିଆଁରେ ପରିଣତ କରସି ବା ତରଳ ପଦାର୍ଥରେ ପରିଣତ କରସି, ଯେନ୍ଟା କି ଆମେ କାଁ ବୋଲି ପଢୁଛୁ? ମାଗମା ବୋଲି ପଢୁଛୁ। ତ ଇ ମାଗମା ବେଲେ ବେଲେ କାଁ କରସି? ଭୂପୃଷ୍ଠର ଉପରକେ ଆଇବାର ଚେଷ୍ଟା କରସି, ହେଲା। ଭୂପୃଷ୍ଠର ଉପରକେ ଆଇବାର ଚେଷ୍ଟା କଲେ କାଁ ହେବା? ଇ ଜାଗାର ଯେନ୍ ଭୂପୃଷ୍ଠଟା ଅଛେ, ମାନେ ଇନ ମନେକର ଭୂପୃଷ୍ଠର ଇ ଉପରର ଭାଗେ ମନେକର ପଥର ଅଛେ, ତାର ତଲକେ ମାଗମା ମାନେ ଅଛେ, ହେଲା। ତ ଇ ଯେତେବେଲେ ବାହାରକେ ଆଇବାର ଚେଷ୍ଟା କରବା, ଇ ଜାଗାକେ ପିଘଲେଇ ଦେବା କି ନି ଉପରର ଭୂପୃଷ୍ଠକେ, ତ ଇ ଭୂପୃଷ୍ଠଟା ଏନ୍ତା ତଲକେ ପଲେଇ ଆଇବା କି ନି? ତ ଇ ଜାଗାରେ ତୁମର କାଣା ହେସି? ମାଗମାଟା ବାହାରକେ ବାହାରବାର ଚେଷ୍ଟା କରୁଥିସି ଆଉ ଭୂପୃଷ୍ଠଟା ତଲକେ ପଲେଇ ଆଇଥିସି। ତ ଇ ଜାଗାରେ ଯେତେବେଲେ ପାଣିଟା ପ୍ରବାହିତ ହେସି, ଜଳଟା ପ୍ରବାହିତ ହଉଥିସି, ନଦୀ ହଉ, କେନ୍ସି ଜାଗାରେ ହଉ, ତ ଇ ମାଗମାର ସଂସ୍ପର୍ଶରେ ଆସିକିନା ସେ କାଣା ହେଇଯାଏସି? ଜଳୀୟ ବାଷ୍ପରେ ପରିଣତ ହଉଛେ, ହେଲା, ମାନେ ଗ୍ୟାସରେ ପରିଣତ ହଉଛେ। ସେ ଜାଗାକେ ଆମେ କାଁ ବୋଲି ପଢୁଛୁ? ଉଷ୍ଣ ପ୍ରସବଣ ବୋଲି ପଢୁଛୁ, ହେଲା। ସେ ଜାଗାକେ ଆମେ ଉଷ୍ଣ ପ୍ରସବଣ ବୋଲି ପଢୁଛୁ। ତ ଇ ଜଳୀୟ ବାଷ୍ପ ଯେତେବେଲେ ଶିଳାଖଣ୍ଡ ଭିତରେ, ମାନେ ଇ ଭୂପୃଷ୍ଠରେ ଯେନ୍ ଅଛେ, ଇନ ପଥର ମାନେ ଥିବା କି ନି, ଇ ପଥର ମାନଙ୍କର ଭିତରୁ ଆସବାର ଚେଷ୍ଟା କରୁଥିବା ମାଗମାଟା, ହେଲା। ଆଉ ଉପରେ କାଣା ଅଛେ? ଉପରେ ଜଳଟା ଯାଉଛେ, ଜଳଟା ବି ଭିତରକେ ବି ପ୍ରବେଶ କରୁଥିବା। ତ ଇ ଯେନ୍ ଚାପଟେ ସୃଷ୍ଟି ହଉଥିବା ଗ୍ୟାସ ଆଉ ତୁମର ଜଳର, ହେଲା, ଇ ଯେନ୍ ଚାପଟା ସୃଷ୍ଟି ହଉଛେ, ହେ ଚାପର ଲାଗି କାଁ ହଉଛେ ତୁମର? ହେ ଚାପର ଲାଗି ତୁମର ସେ ଚାପ ଯେନ୍ ସୃଷ୍ଟି ହଉଛେ, ସେ ଚାପ, ଗ୍ୟାସର ଚାପ ଦ୍ୱାରା ତୁମର କାଣା ହଉଛେ? ଟରବାଇନ ଘୁରାଇ ବିଦ୍ୟୁତ ଶକ୍ତି ଉତ୍ପାଦନ କରାଯାଉଛି, ହେଲା। ବେଲେ ବେଲେ କାଣା ହେସି, ଇ ଗ୍ୟାସଟା ତୁମର କାଣା ହେସି, ବିନା ପାଇପରେ, ମାନେ ଇ ଗ୍ୟାସ ଆଉ ଯେନ୍ ଉତ୍ତପ୍ତ ଜଳଟା ଯେନ୍ ତଲୁ ଆଉଛେ, ଏଟା ବିନା ପାଇପରେ ବି କାଣା ହେସି, ଉପରକେ ପଲେଇ ଆଏସି, ହେଲା। ଫଳରେ କାଁ ହେବା, ସେ ଜାଗାରେ ଆରାମସେ ବିଦ୍ୟୁତ ଉତ୍ପାଦନ କରାଯାଇ ପାରବା କି ନି, ବିନା କିଛି ପାଇପ୍, ବିନା କିଛି ଯନ୍ତ୍ରପାତିରେ। ମାନେ ତୁମର ଖାଲି କାଣା, ଟରବାଇନଟେ ଲଗାଗଲା ଆଉ ଜେନେରେଟରଟେ ଲଗାଗଲା ବେଲେ ବିଦ୍ୟୁତ ଉତ୍ପାଦନ କରାଯାଇ ପାରବା କି ନି, ପାଇପ୍ ଫାଇପ୍ ସଂଯୋଗ କରବାକେ ନା ପଡବା, ହେଲା। ଦେଖ, ଆଉ କେନ୍ କେନ୍ ରାଜ୍ୟରେ, ସରି, ଆଉ କେନ୍ କେନ୍ ଦେଶରେ, ଯୁକ୍ତରାଷ୍ଟ୍ର ଆମେରିକା ଆଉ ନ୍ୟୁଜିଲ୍ୟାଣ୍ଡରେ ଇ ଶକ୍ତିକେ, ମାନେ ଭୂତାପଜ ଶକ୍ତିକେ ପ୍ରଚୁର ମାତ୍ରାରେ ବ୍ୟବହାର କରାଯାଉଛି। ଆଉ ଆମର୍ ଦେଶରେ କେନ? ଆମର୍ ଦେଶରେ ହଉଛେ ମଧ୍ୟପ୍ରଦେଶ ଠାରେ ଭୂତାପଜ କେନ୍ଦ୍ର ମାନେ ରହିଛେ। ହେଲା, ଦେଖ, ଏନ୍ତା ଟାଇପର ଥିବା, ହେଲା, ତଲୁ ଯେନ୍ ଆଉଛେ କାଣା, ଗରମ ପାଣି କିମ୍ବା ଗ୍ୟାସ, ହେଟା ହଉଛେ କାଏଁଥିରେ ବ୍ୟବହାର ହଉଛେ? ଟରବାଇନ ଘୁରାବାରେ ବ୍ୟବହାର ହଉଛେ, ହେଲା। ଆଉ ସେ ପାଣିକେ ଫେର୍ ଥଣ୍ଡା କରିକିନା ତଲକେ ପଠା ହଉଛେ। ଏଟାକେ କହେମା କାଣା? ଭୂତାପଜ କେନ୍ଦ୍ର। ତାପରେ ଦେଖ, ଆଇଲା ତୁମର ନାଭିକୀୟ ଶକ୍ତି। ନାଭିକୀୟ ଶକ୍ତି ବେଲେ ଗୁଟେ ଫେର୍ କାଣା? ନାଭିକୀୟ ଶକ୍ତି ବେଲେ ହଉଛେ, ଆମେ ଜାନିଛୁଁ ଆମର୍ ଯେନ୍ ମୌଳିକ ମାନେ ଥିସନ୍, ହେଲା, ତ ମୌଳିକ ମାନଙ୍କର କାଣା କାଣା ଥିସି? ପହଲା ଗୁଟେ ଥିବା ନ୍ୟୁକ୍ଲିୟସ, ହେଲା, ନ୍ୟୁକ୍ଲିୟସ ଟେ ଥିସି କି ନାଇଁ? ନ୍ୟୁକ୍ଲିୟସ ଟେ ଥିବା। ନ୍ୟୁକ୍ଲିୟସ ଭିତରେ କାଣା ଥିସି? ପ୍ରୋଟନ ଆଉ ନ୍ୟୁଟ୍ରନ ଥିସି। ପ୍ରୋଟନ ରେ କାଣା ଥିସି? ପ୍ରୋଟନ ଥିସି ପ୍ଲସ ଚାର୍ଜ, ହେଲା। ଆଉ ତୁମର ନ୍ୟୁଟ୍ରନ ଟା ଥିସି କାଣା? କିଛି ଚାର୍ଜ ନାଇଁ ଥାଏ ନ୍ୟୁଟ୍ରନ ଉପରେ। ଆଉ ଇତାର ବାହାରେ କେନ୍ ମାନେ ଥିସନ୍? ଇତାର ବାହାରେ ଇଲେକ୍ଟ୍ରନ ମାନେ ଥିସନ୍ କି ନାଇଁ? ଇତାର ବାହାର ପଟେ କିଏ ମାନେ ରହେବେ? ଇଲେକ୍ଟ୍ରନ। ଇଲେକ୍ଟ୍ରନ ମାନେ ନେଗେଟିଭ ଚାର୍ଜ ଥିସନ୍। ତ ଯେନ୍ ଇ ପ୍ରୋଟନ ଆଉ ନ୍ୟୁଟ୍ରନ କେ ମିଶାଲେ ତୁମର କାଣା ସୃଷ୍ଟି ହେସି? ନ୍ୟୁକ୍ଲିୟସ। ନ୍ୟୁକ୍ଲିୟସ ସୃଷ୍ଟି ହେସି, ହେଲା। ଇ ନ୍ୟୁକ୍ଲିୟସ କେ ଆମେ କହୁଛୁ କାଣା? ଇ ନ୍ୟୁକ୍ଲିୟସ ର ଯଦି ବିଭାଜନ ହେଇଗଲା, ହେଲା, ଇ ନ୍ୟୁକ୍ଲିୟସ କେ ଯଦି ଆମେ ଅଲଗା କରିଦେମା, ବେଲେ କାଣା ହେବା? ଶକ୍ତି ଗୁଟେ ସୃଷ୍ଟି ହେବା କି ନାଇଁ? ଯେନ୍ତା କି ଆମେ କେନ୍ସି ଜିନିଷ, ମାନେ କେନ୍ସି ଇ ଯେନ୍ ପ୍ରୋଟନ ଆଉ ତୁମର ନ୍ୟୁଟ୍ରନ ଅଛନ୍, ଇମାନେ ପରସ୍ପର ସାଙ୍ଗେ ଗୁଟେ ମାନେ ବନ୍ଧ ସୃଷ୍ଟି କରିନା ଥିବେ କି ନାଇଁ? ତ ଇମାନଙ୍କୁ ଯେତେବେଲେ ଭାଙ୍ଗମା, ଶକ୍ତି ଉତ୍ପନ୍ନ ହେବା କି ନାଇଁ? ସେ ଶକ୍ତି କେ କହମା ଆମେ କାଣା? ନାଭିକୀୟ ଶକ୍ତି, ହେଲା। ଆଉ ଦେଖ, ଗୁରୁ ପରମାଣୁ ବେଲେ କାଣା? ତୁମର ଯେନ୍ ପିରିୟଡିକ ଟେବଲ ଅଛେ, ପିରିୟଡିକ ଟେବଲ ର ଯେନ୍ ତଲେ ମାନକେ ଯେନ୍ ତୁମର ଏଲିମେଣ୍ଟସ ମାନେ ଅଛନ୍, ସେମାନେ କାଣା? ହେଭି ପରମାଣୁ ମାନ, ହେଭି ଏଟମ ଆନ୍ କି ନାଇଁ ସେମାନେ? ତ ସେ ହେଭି ଏଟମ ମାନଙ୍କର କାଣା ନ୍ୟୁକ୍ଲିୟସ ର ପରିମାଣ ଟା ବଡ ଆଏ କି ନାଇଁ? ଆମେ ପଢିଥିଲା, ପିରିୟଡିକ ଟେବଲ ର ଯେତ୍କି ତଲକେ ତଲକେ ଯିମା, ହେତ୍କି ପରମାଣୁର କାଣା ହେଇଥିବା? ବସ୍ତୁତ୍ୱ ଟା ବଢତେଲ ଯାଉଥିବା, ତାଙ୍କର ନ୍ୟୁକ୍ଲିୟସ ର ପରିମାଣ ଟା ବଡ ହେତେଲ ଯାଉଥିବା, ମାନେ ନ୍ୟୁକ୍ଲିୟସ ର ଆକାର ବଡ ହେତେଲ ଯାଉଥିବା। ତ ଆମେ ଇନୁ କାଣା ଜାନଲା? ଗୁରୁ ପରମାଣୁ ମାନକୁ ଯେତେବେଲେ ଆମେ ତାଙ୍କର ନାଭିକୀୟ ବିଭାଜନ କର୍ମା, ସେଥିରୁ ଯେନ୍ ଶକ୍ତି ଉତ୍ପାଦନ ହଉଛେ, ସେ ତାର ପରିମାଣ ଟା ଅଧିକା ହେଇଥିବା, ହେଲା। ତ ଆମେ କାଣା ଜାନଲା? ଗୁରୁ ପରମାଣୁର ଯେତେବେଲେ ଆମେ କାଣା କରୁଛୁ? ନାଭିକୀୟ ବିଭାଜନ କରୁଛୁ, ସେତେବେଲେ କାଣା ହଉଛେ? ସେମାନେ ଲଘୁ ପରମାଣୁରେ ପରିଣତ ହଉଛନ୍, ଯାହାର ଫଳରେ ଯେନ୍ ଶକ୍ତି ନିର୍ଗତ ହଉଛେ, ସେଟାକେ କହମା ଆମେ ନାଭିକୀୟ ଶକ୍ତି। ଉଦାହରଣ ଲାଗି ଆମେ ନେମା କାଣା? ୟୁରାନିୟମ, ହେଲା। ୟୁରାନିୟମ କେ ଯଦି ନେମା, ୟୁରାନିୟମ ର ଯଦି ଆମେ କାଣା କର୍ମା, ତାର ଯଦି ନ୍ୟୁକ୍ଲିୟସ କେ ଆମେ ଭାଙ୍ଗମା, ହେଲା, ନ୍ୟୁକ୍ଲିୟସ କେ ଭାଙ୍ଗମା ବେଲେ କେତେ ଶକ୍ତି ଉତ୍ପନ୍ନ ହେବା? ତୁମର 1 ନିୟୁତ ଗୁଣ ଅଧିକା। କାହାର ଅପେକ୍ଷା? କାର୍ବନ କେ ଯେନ୍ ଆମେ ଜାଲସୁଁ, ସେତାନୁ ଯେତ୍କି ଶକ୍ତି ଉତ୍ପନ୍ନ ହଉଥିବା, ମନେକର 1 ଶକ୍ତି ଉତ୍ପନ୍ନ ହେଲା, 1.06 କେତେ ଗୁଟେ ଉତ୍ପନ୍ନ ହଉଛେ ମନେକର, ତ ଇତାର 1 ନିୟୁତ ଗୁଣା ଅଧିକା ଶକ୍ତି ଉତ୍ପନ୍ନ ହେବା କାଏଁଥିରୁ? ୟୁରାନିୟମ ରୁ, ହେଲା। ଏତ୍କି ଅଧିକା ଶକ୍ତି ଉତ୍ପାଦନ ହଉଛେ। ବେଲେ ଏବେ ପ୍ରଶ୍ନ ହେଲା ଯେ ଏତ୍କି ଅଧିକା ଶକ୍ତି ଉତ୍ପାଦନ ହଉଛେ ବେଲେ ବାକି ଶକ୍ତି ଆମେ ଶକ୍ତି ଉତ୍ସ କେ କାଏଁ ଯେ ବ୍ୟବହାର କର୍ମା? ନାଭିକୀୟ ଶକ୍ତି କେ କାଁ ବ୍ୟବହାର କରବାର କଥା? ଇତାର କାରଣ, ଆମେ ବ୍ୟବହାର ନାଇଁ କରବାର କାରଣ କାଣା ଏ? ଦେଖ, ଯେତେବେଲେ ନାଭିକୀୟ ଶକ୍ତିଟା ଆମେ ଉତ୍ପାଦନ କରିଦେଲା, ଇ ଯେନ୍ ଲଘୁ ପରମାଣୁରେ ଯେନ୍ ପରିଣତ ହେଇଛେ, ଇତାକେ ଆମେ ପରିଚାଳନ କରବାରଟା ବହୁତ ମୁସ୍କିଲ ଏ, ହେଲା। ମାନେ ମନେକର ଆମେ ୟୁରାନିୟମ କେ ଭାଙ୍ଗଲା, ହେଲା, ବେଲେ ୟୁରାନିୟମ ସବୁ ଲଘୁ ପରମାଣୁରେ ପରିଣତ ହେଲା, ଛୋଟ ଛୋଟ ପରମାଣୁ ମାନକେ। ତ ଇ ୟୁରାନିୟମ ଟା ରେଡିଓ ଆକ୍ଟିଭ ଏ। ରେଡିଓ ଆକ୍ଟିଭ ବେଲେ କାଣା ଏ? ରେଡିଓ ଆକ୍ଟିଭ ବେଲେ ଇତାର ସଂସ୍ପର୍ଶରେ ଯେନ୍ଟା ବି ଆଏବା, ମାନେ ଯେନ୍ତା କି ତୁମର ମାଟି ଆସଲା ବେଲେ ମାଟି ପ୍ରଦୂଷିତ ହେଇଯିବା, ସେ ଏରିଆରେ ଆଉ କେବେ ଗଛ ପତ୍ର ନାଇଁ ହୁଏ, କିଛି କାମ ନାଇଁ କରାଯାଇ ପାରେ। ପାଣିରେ ପକାମା, ପାଣି ଦୂଷିତ ହେବା, ହେଲା। ରେଡିଓ ଆକ୍ଟିଭ ମାନେ ତୁମେ ଜାନିଛ, ତୁମେ ଯେନ୍ ରେଡିୟମ ଟା ରେଡିଓ ଆକ୍ଟିଭ ଏ କି ନି, ଯେନ୍ଟା କି ଶରୀର ସଂସ୍ପର୍ଶରେ ଆସିଲେ ବିଷାକ୍ତ, ହେଲା। ତ ଯେହେତୁ ଇମାନଙ୍କ ସଠିକ ପରିଚାଳନା କରବାରଟା ଆଉ ଇନୁ ଯେନ୍ ଶକ୍ତି ବାହାରୁଛେ ସେଟା ସଂରକ୍ଷଣ କରବାରଟା ହଉଛେ ସବକର୍ନୁ ମୁସ୍କିଲ କାମ, ହେଲା। କାଏଁ ଯେ କି ସଠିକ ପରିଚାଳନା ଆଉ ସଂରକ୍ଷଣ କରବାରଟା ବହୁତ ମୁସ୍କିଲ ଆଏ ବା ବହୁତ ଅସୁବିଧା ହଉଛେ, ହେଥିର୍ ଲାଗି ଆମେ ନାଭିକୀୟ ଶକ୍ତିକେ ବ୍ୟବହାର କରି ନାଇଁ ପାରବା। ଆଉ ଦେଖ, ଆଉ ଗୁଟେ କାରଣ କାଣା ଏ? ଇତାର ଯେନ୍ ଶକ୍ତି କେନ୍ଦ୍ର ସ୍ଥାପନ କରବାଟା ବହୁତ ଖର୍ଚ୍ଚ ସାଧ୍ୟ ଏ, ମାନେ ବହୁତ ଖର୍ଚ୍ଚ, ମାନେ ଅଧିକା ପଇସା ଆବଶ୍ୟକ ପଡୁଛେ, ଫଳରେ ଆମେ କାଣା ନାଇଁ କରିପାରବା, ନାଭିକୀୟ ଶକ୍ତିକେ ବ୍ୟବହାର କରି ନାଇଁ ପାରବା, ହେଲା। ଦେଖ, ନାଭିକୀୟ ଶକ୍ତିକେ ଇଲେକ୍ଟ୍ରୋଭୋଲ୍ଟରେ ମପା ଯାଏସି। ତୁମର ନାଭିକୀୟ ଶକ୍ତିକେ କାଏଁଥିରେ ମପା ଯାଏସି? ଇଲେକ୍ଟ୍ରୋଭୋଲ୍ଟ, ହେଲା। ଇଲେକ୍ଟ୍ରୋଭୋଲ୍ଟରେ ମପା ଯାଏସି। ତୁମେ ପଢିଥିବ ଆଇନଷ୍ଟାଇନର E equal to mc square ଗୋଟେ ପଢିଥିବ, ହେଲା। ଇଟା ଗୋଟେ କାଣା? ଶକ୍ତି ସଂରକ୍ଷଣର ନିୟମ ଏ। E ବେଲେ କାଣା? E ବେଲେ ଶକ୍ତି ବା ଏନର୍ଜି ଏ, ହେଲା। M ବେଲେ କାଣା? ମାସ୍ ବା ବସ୍ତୁତ୍ୱ, ଆଉ C ବେଲେ କାଣା? ଆଲୋକର ବେଗ, ହେଲା। ତ ଇ ଯେନ୍ ତୁମର ଇକ୍ୱେସନକେ ନେଇକିନା ତୁମର ବାହାର କରାହେଇଛେ କାଣା? ତୁମର ନାଭିକୀୟ ଶକ୍ତିର ଏକକ। ନାଭିକୀୟ ଶକ୍ତିର ଏକକ କାଣା ଏ? ଇଲେକ୍ଟ୍ରୋଭୋଲ୍ଟ, ହେଲା। ଆଉ ଇ ଯେନ୍ ମାସଟା ଥିଲା ବା ବସ୍ତୁତ୍ୱଟା ଯେନ୍ ଥିଲା, ତୁମର ଯେତେବେଲେ ଗୁରୁ ପରମାଣୁ ଥିବା ତାର ବସ୍ତୁତ୍ୱ ଅଧିକା ଥିବା କି ନି, ଆଉ ଲଘୁ ପରମାଣୁ ହେଇଗଲେ ତାର ବସ୍ତୁତ୍ୱର ପରିବର୍ତ୍ତନ ଆସିବା, କମିଯିବା। ତ ଯେନ୍ ବସ୍ତୁତ୍ୱରେ ପରିବର୍ତ୍ତନକେ ଡେଲ m ରେ ସୂଚା ଯାଏସି, ହେଲା, ଡେଲ m ରେ ସୂଚା ଯାଏସି। ତ ଇତାର ସାଙ୍ଗେ ଆମର ସରିଗଲା କାଣା? ତୁମର ଯେତକି ଆମେ ପଢବାର ଥିଲା କାଣା? ଫାର୍ଷ୍ଟ କାଣା ଥିଲା? ତୁମର ନବୀକରଣ ଯୋଗ୍ୟ ଶକ୍ତି ଇତାର ସାଙ୍ଗେ ତୁମର କାଣା ହେଲା? ସରିଗଲା, ହେଲା। ନବୀକରଣ ଯୋଗ୍ୟ ଶକ୍ତିରେ ଆମେ କାଣା କାଣା ପଢଲା? ତୁମର ପହଲା ପଢଲା ଜଳ ଶକ୍ତି, ତୁମର ପବନ ଶକ୍ତି, ଭୂତାପଜ ଶକ୍ତି, ସୌର ଶକ୍ତି ପଢଲା ସବୁ, ହେଲା। ଆଉ କାଣଟା ଛାଡଲି? ନାଭିକୀୟ ଶକ୍ତି, ହେଲା। ତ ଇଟା ସବୁ ତୁମର କାଣା? ନବୀକରଣ ଯୋଗ୍ୟ ସମ୍ବଳ ମାନଙ୍କର ଶକ୍ତି ଉତ୍ସ ମାନ, ହେଲା। ତ ଏତ୍କି ବେଲ ତକ୍ ଦେଖବାର୍ ଲାଗି thank you. ଆଉ ଯଦି ଆପଣଙ୍କୁ ଭିଡିଓ ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ ଟେ କରବେ। ଧନ୍ୟବାଦ।